ଜୟ ମା ସମଲେଇ। ଆଜି ଆମେ ବାହାରି ଗଲୁ ଜେନି ସ୍କୁଲର ପିକନିକ୍। ୟଶ ବାବୁ ତ ଗାଁ ଗଲା ବାଗି ବେଗ୍ ଧରିଛେ। ଅଧା ଘଣ୍ଟା ଅଟକେବାର୍ କେ ବସ୍ ଆସଲା। ବାବୁର ଶୋଇବାର ଆକ୍ଟିଂ ଦେଖ ତ। ନିନି ହାଏ କରୁଛେ, ରିପ୍ଲାଏ କର ସଭେ। ଆଉ ଇ ପିକନିକ୍ ଭୈସାଗର ଡ୍ୟାମ୍ ରେ ଆରେଞ୍ଜ କରାହେଇଛେ। ପହଞ୍ଚିକି ଦେଖଲୁ ଯେ ନାସ୍ତା ଦଉଥିଲେ ନ ବୋଲେ ଆମେ ବି ଆନି ପକାଲୁ ଖାଇବା ଲାଗି। ଥଣ୍ଡା ମାସେ ଚା ନି ପିଇଲେ ହେବ? ନିନିର ଚା ପିଆ ଦେଖ ତ, ଯେତେ ଦେଲେ ବି ଆଉ ମାଗୁଛେ ନ। ସବୁ ପ୍ୟାରେଣ୍ଟସ୍ ମାନେ ଆସି ଯାଇଥିଲେ ନ ବୋଲେ ପ୍ରୋଗ୍ରାମ ବି ଷ୍ଟାର୍ଟ କରି। ପ୍ରୋଗ୍ରାମ ଦେଖି ଦେଖି ଫେର୍ କେ ଭୋକ୍ ଲାଗି ଯାଇଥିସି ବୋଲେ ଆମେ ଶ୍ରୁତି ସାଙ୍ଗେ ଖାଇବା ଲାଗି ପଲେଇ ଯାଏସି। ଇ ଛୁଆର ଗାଲ ଯେ କେତେ କ୍ୟୁଟ୍, ମାନେ ସବୁ ମୁଖେ ଦେମି ନ ବୋଲଛନ୍। ତ ବସିଥିଲେ ନିନି ବି ନାଚି ପକଉଛେ। ଡେଗବାଟା ଆସିଥିଲା, ଛୁଆ ମାନକେ ଗୋଡ ମାନେ ଥାବରା ହେବା। ଭିଡ ହେଇଥିଲେ ବୋଲେ ବାବୁ ଡେଗି ନି ପାରଲା ଯେ ଟ୍ରାକ୍ଟର ଟିକେ ଚଲେଇ ଦେସି ବୋଲଛେ। ଆଇସ୍କ୍ରିମ୍ ମାଗବେ ବୋଲିକରି ଆଗରୁ ହିଁ ଟିକେ କମଲେ ଯେ ବାବୁ ନିନି ମାନେ ପଲେଇ ଆସିଲେ ଡେଗବାଲେ, ଆଉ ନିନି ଡେଗି ନି ପାରୁ, ତାର ମା ଡେଗେଇ ଦେଲେ ବେଲେ। ବାବୁ ମାନଙ୍କର ଉତ୍ପାତ ହେବା ଦେଖ ତ, ଆମର ବାରି ଆସିଛେ ନ ବୋଲିକି ଡେଗୁଛନ୍ ନ। ମାନେ ଚାରି ଥର ଚାହା ପିଇଲି ନ। ଟିକେ ପରେ ଫେର୍ ପ୍ୟାରେଣ୍ଟସ୍ ମାନଙ୍କର ଗେମ୍ ଷ୍ଟାର୍ଟ ହେଇଗଲା। ନିନି ଯେ ଭୁକେ ପେପର ବି ହେଲା, ତାର ମା ଫେର୍ ଭାତ ଆନିକରି ଖୁଆଲି। ଇ ଭୁକେ ଯେ ମତେ ଏକଲା ଛାନି କରି ଖେଇ ଦଉଛନ୍। ବେଲେ ଆମେ ବି ଖାଇବାର୍ ଲାଗି ଲାଇନ୍ ଲାଗି ଯାଏସୁଁ, ଖାଇବାଟା ଆନି ପକାସୁଁ। ଇତାରେ ଗୁଟେ ଅଲଗ୍ ହି ସିଷ୍ଟମ୍ ଏ, ଖୁଆଇ ଦେଲେ କି ଖୋଉଛୁ। ଏବେ ଆମେ ଘର ଆସଲି ବାହାରି ଗଲୁ। ଏଇଟା ପଲଉଛନ୍, ମତେ ବେଗକେ ଧରେଇ ଦେଇଛନ୍। ଆସଲା ବେଲେ ବାବୁ ମାନେ ଶୋଇ ପଡିଥିସନ୍, ନିନି ଯେ ସେଟା ବାଟେ ଘାଟେ ଭାଇ ମାନେ ମାୟା ଚୁରୁଥିଲେ, ଲେକିନ୍ ଭଲ୍ ବି ଲାଗୁଥିଲା ଯେ।